ହ୍ୟାଲୋ, ହାଏ, ନମସ୍କାର, ଗୁଡ୍ ଇଭିନିଂ। ଆପଣମାନେ ଭଲ ଅଛନ୍ତି ତ ଫ୍ରେଣ୍ଡ? ମୁଁ ତ ଭଲ ଅଛି, ଆପଣମାନେ ବି ଭଲ ଥିବେ। ରଚନା ଖଗେଶ୍ୱର କିଟୁ ଏକ୍ସପ୍ରେସ ଚ୍ୟାନେଲଟିକୁ ବହୁତ ସାରା ଭଲ ପାଇବା ଦିଅନ୍ତୁ। ପ୍ଲିଜ୍ ସବସ୍କ୍ରାଇବ କରନ୍ତୁ, ଲାଇକ୍ କରନ୍ତୁ, ସେୟାର କରନ୍ତୁ, କମେଣ୍ଟ କରନ୍ତୁ। ଆପଣମାନକେ ମୋ ପରିବାର ତରଫରୁ ହ୍ୟାପି ଦିୱାଲୀ, ଦିୱାଲୀର ଅନେକ ଅନେକ ଶୁଭେଚ୍ଛା। ସତର୍କ ସହିତ ଆପଣମାନେ ଦିୱାଲୀ ମନାନ୍ତୁ ଆଉ ଫଟକା ଫୁଟାନ୍ତୁ ଦେଖିକି। ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଚାଲୁନ୍ ଆଜିର୍ ବ୍ଲଗ୍। କାଟା ହେଇଛି। ସେ ଶ୍ରୁତି ବଢ଼ିଆ ସେ ଫଟୋ ଏଟା ବନେଇଛି। ଶ୍ରୁତି। ଦେଖୁନ୍ ଫ୍ରେଣ୍ଡସ୍, ଇଟା ପ୍ରସାଦ କରବାକେ ଦେଖୁନ୍, ଇଟା ରଖା ହେଇଛେ ମିଠା, ଆପଲ୍, ଚୁଡ଼ା, କଷି ଚୁଡ଼ା ଆଉ ଗୁড়। ଇଟା ଦିଆ ସବୁ ରେଡି କରାହେଇଛେ, ଇହାଦେ ଦିଆ ହେବା। ଦେଖୁନ୍, ଦେଖୁନ୍, ଇଟା ବି ରଖା ହେଇଛେ, ଫିର୍ ଇଟା ବି ରଖା ହେଇଛେ। ଦେଖୁନ୍, ଝିଝିରି ରଖିଛନ୍ ଆଉ ଫଟକା ଇଆଡ଼େ ଅଛେ, ଆଉ ଇଟା ପ୍ରସାଦ କରବାର୍ ଲାଗି ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ରଚନା କେନ୍ତା ଦିଶୁଛନ୍ କହେବେ, କମେଣ୍ଟରେ ଜଣାବେ। ଦେଖୁନ୍, ନାକଚଢ଼ି ନାକ ଚଖଉଛନ୍। ଇଟା କାଟିଛନ୍ ରଚନା ଆଉ ବବଲି। ହ୍ୟାପି ଦିୱାଲୀ। ଦେଖୁନ୍, କେନ୍ତା ଲାଗୁଛେ କମେଣ୍ଟରେ ଜଣାବେ। ପ୍ରାୟ ଲୋକଟା ଷ୍ଟାର୍ଟ ହେଇଗଲାନ, ଆମରଟା ଷ୍ଟାର୍ଟ ନାଇଁ। ଦେଖୁନ୍, ଯେ ଦିଆ ଜଲଉଛନ୍ ଯେ ଜଲେଇ ନାଇଁ ପାରବାର୍, ଡରି ଡରି କରି ଜଲଉଛନ୍ ଦେଖୁନ୍। ଦେଖୁନ୍, ଜଲେଇ ପାରଲେ ଫ୍ରେଣ୍ଡସ୍, ୱା ୱା। ବୃନ୍ଦାବତୀ ଲ ପୂଜା କରୁଛନ୍ ଦେଖୁନ୍। ଦିୱାଲୀ ବତୀ ଦେଖୁନ୍, ଇଟା ହେନଟା ପୁରା ଏନ୍ତା ହେଇଛେ ଦେଖୁନ୍। ପୁରା କାଟିଛନ୍ ଯେ ହ୍ୟାପି ଦିୱାଲୀ ଲେଖିଛନ୍। ଦେଖୁନ୍, ଝିଝିରି ବି ଧରଉଛନ୍। ଦେଖୁନ୍ ଫ୍ରେଣ୍ଡସ୍, ଦେଖୁନ୍। ଏବାର ଟିକେ ଇଟା ଦିଆ ଜଲେଇ ଦିଆ ହେଲାନ, ଇହାଦେ ଚାଉଲ୍ ଫୁଲ୍ ଦଉଛନ୍। ଦେଖୁନ୍, ରଚନା ଦାଉ। କେନ୍ଥିର୍ ଲାଗି ଆଜିକା କିନି ଦିୱାଲୀ ମନା ଯାଏସି ଟିକେ କହ। ଖାସ୍ କରି ଫ୍ରେଣ୍ଡସ୍, ଆଜି ରାମ ଭଗବାନ ବନବାସ ଯାଇଥିସନ୍ 14 ବର୍ଷ, ଫିରିଥିସନ୍ ଯେ ଆଜି ଦିୱାଲୀ ମନା ଯାଏସି। ଆଉ ଗୁଟେ କାରଣ ହେଲା କିନି ପିତୃପିତା ମାନେ ଶ୍ରାଦ୍ଧ ଯେନ୍ ମନେଇଥିସୁଁ ଫ୍ରେଣ୍ଡସ୍ ପିତୃପିତାକେ, ସେଟା ଦିୱାଲୀ ଦିନ ବିଦାୟ ଦେବାର୍ ଲାଗି, ସେଥିର୍ ଲାଗି କିନି ଦୀପ୍ ଜଲେଇ କରି ବିଦାୟ ଦିଆଯାଇଥିସି। ଅନ୍ଧାରେ ନାଇଁ ଦିଅନ୍ ବୋଲିକରି କହେସନ୍, ସେଥିର୍ ଲାଗି ବିଦାୟ ଦିଆଯାଇଥିସି। ଖାସ୍ କାରଣ ହେଲା ଏନ୍ତା କିନି ରାମ ଭଗବାନ ବନବାସରୁ ଫିରିଥିସନ୍, ସେଥିର୍ ଲାଗି। ଦେଖୁନ୍, ଇଟା ପୂଜା କରୁଛନ୍, ଦେଖୁନ୍ ରଚନା। ଦେଖୁନ୍, ଇନ ଦେବେ ଇହାଦେ। ମତେ ଜୁହାର କରୁଛନ୍ ବଲେ ତ। ବିନା ଉନ୍ନାରେ ଜୁହାର କରୁଛନ୍। ଦେଖୁନ୍ ଫ୍ରେଣ୍ଡସ୍, ବିନା ଉନ୍ନାରେ ଜୁହାର କରିଦେଲେ। ହେ ପ୍ରସାଦ। ଦେଖୁନ୍, ଦେଖୁନ୍ ଫ୍ରେଣ୍ଡସ୍, ଇଟା ଫଟକା ମାନେ ଦେଖୁନ୍, ଆପଣମାନକେ ଜଲାଲା ବେଲକେ ଦେଖାମି। ଚାଲୁନ୍ ଫ୍ରେଣ୍ଡସ୍, ଦେଖମା ଆମର୍ ଘର୍ କେନ୍ତା ଦିଶୁଛେ। ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମର୍ ଘର୍, ଦେଖୁନ୍ କେନ୍ତା ଦିଶୁଛେ ଦିୱାଲୀରେ, ପୁରା ଓକେ ଓକେ, ପୁରା ଉଜଲ ଦିଶୁଛେ। ଦେଖୁନ୍, ଦେଖୁନ୍ ଫ୍ରେଣ୍ଡସ୍, ଦେଖୁନ୍, ଏଟା ଉପରେ ଲିଚୁ ଦିଆ ହେଇଛେ, କମ୍ ଲିଚୁ ହେଲା, ଟିକେ ଭଲ୍ ନାଇଁ ଲାଗବା। ଗୁଟେ ଲିଚୁ ଛିଡ଼ି ଗଲା ସାଙ୍ଗେ ସାଙ୍ଗେ, ନାଇଁ ଜଏନ୍ କରି ହୁଏ। ଉଠ, ଉଠ। ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମର୍ ଘର୍ କେନ୍ତା ଦିଶୁଛେ ଦେଖୁନ୍। ଏଟା ବଉଲେ ଦେଖୁନ୍, ଏଟା ଫଟକା ଆନିଛେ ଫଟାବା ଲାଗି। ଦେଖୁନ୍, ଏଟା ମୋର୍ ଚାଚି ଘର୍। ଦେଖୁନ୍, ଦେଖୁନ୍, ତାକର୍ କେନ୍ତା ଦିଶୁଛେ ଟିକେ କମେଣ୍ଟରେ ଜଣାବେ। ଏ ଦେଖୁନ୍, ଦେଖୁନ୍, ଏଟା ବି ଜଲେଇଛନ୍ ଚାଚି ଘରେ, ଏଟା ଗୁଟେ ମୋର୍ ଚାଚି ଘରେ ଦେଖୁନ୍, କବାଟ ଦେଇଛୁ, ଜଲେଇଛନ୍ ଦିଆ। ଫ୍ରେଣ୍ଡସ୍, ଏଟା ଗୁଟେ ମୋର୍ ଚାଚି ଘର୍। ଦେଖୁନ୍, ତାକର୍ ଘରେ ବି ଦିଆ ଜଲେଇଛନ୍ ଦିୱାଲୀରେ। ଦେଖୁନ୍, ଇଟା ପ୍ରସାଦ ବାଣ୍ଟି ନେଇଛନ୍। ଦେଖୁନ୍, ଦେଖୁନ୍ ଫ୍ରେଣ୍ଡ, ଇଟା। ନମସ୍କାର ବାବୁ। ନମସ୍କାର। ଦେଖୁନ୍ ଫ୍ରେଣ୍ଡସ୍, ଇଟା ଖେଇ ଦଉଛନ୍ ନା। ଦେଖୁନ୍, ଇଆଡ଼େ ପ୍ରସାଦ ନି ବାଟବାର ତେଲେ। ଦେଖୁନ୍, ଦେଖୁନ୍ ଫ୍ରେଣ୍ଡସ୍, ଇଟା ସବୁ ଫଟୋ ହଉଛନ୍। ଏ ଭାଇ, ଏ ଭାଇ, ଏ ଭାଇ। ଦେଖୁନ୍ ଫ୍ରେଣ୍ଡସ୍, ଇଟା ମୁଇଁ ଫଟକା ଫଟଉଥିଲି, ହେତେ ନାଇଁ ଡରୁଥି ନା, ମୋ ସିଷ୍ଟର ଯେତେ ଡରୁଥିଲା ଯେ ଭାଇ ଭାଇ କରୁଛେ, ଦେଖୁନ୍। ଭିଡିଓ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲରେ ଯୁଡ଼ି ହେଇକରି ରହୁନ୍। ମୋର୍ ଚ୍ୟାନେଲକେ ଯେନ୍ମାନେ ସବସ୍କ୍ରାଇବ୍ କରି ସାରିଛନ୍, ସେମାନକେ thank you ଆଉ ଧନ୍ୟବାଦ। ଆଉ ଯେନ୍ମାନେ ନାଇଁ କରବାର୍ ମୋର୍ ଚ୍ୟାନେଲକେ, ପ୍ଲିଜ୍ ସବସ୍କ୍ରାଇବ୍ ଜଲ୍ଦି କରୁନ୍। ଆଉ ମୋର୍ ପରିବାର ତରଫରୁ ଆପଣମାନକେ ହ୍ୟାପି ଦିୱାଲୀ। ମୋର୍ ଚ୍ୟାନେଲର ନାଁ ହେଲା ରଚନା ଖଗେଶ୍ୱର କିଟୁ ଏକ୍ସପ୍ରେସ୍। ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ଆଜିର୍ ବ୍ଲଗ୍ ଏତ୍କିରେ ମୁଇଁ ଏଣ୍ଡ କଲି। ଆଉ ଗୁଟେ ନ୍ୟୁ ବ୍ଲଗ୍ରେ ଦେଖବାକେ ପାଏବେ ଅଲଗା କିଛି। Yeah.